ବର୍ତ୍ତମାନ ଦୀପ ପ୍ରଜ୍ୱଳନ ହଉଛି। ଆମେ ସମସ୍ତେ ଯଦି ମିଶିକରି ସରକାର ଯେନ୍ ଯୋଜନା କରିଛନ୍, ଅନେକ ଉନ୍ନତ ମାନର ଯୋଜନା ଆଜି ସରକାର କରିଛେ, ଆଉ ସେ ସରକାରର ଯୋଜନାକେ ଆମେ ଯଦି ପ୍ରକୃତରେ ଚାଷୀ ପାଖକେ ପହଞ୍ଚେଇ ପାରମା, ମଝିରେ କୌଣସି ଦଲାଲର କୌଣସି ସ୍ଥାନ ନାଇଁ ପାଏବା, ସିଧା ସରକାରୀ ଯୋଜନା, ଗରିବର ପଇସା ତାର ଦ୍ୱାର ଦେଶରେ, ଆମେ ଲେଖିଛୁ ସମବାୟ ତା ଆମର ଚାଷୀର ଦ୍ୱାର ଦେଶରେ ଯଦି ପ୍ରକୃତରେ ପହଞ୍ଚି ପାରବା ବୋଇଲେ ମୁଇଁ ଭାବୁଛେଁ ଚାଷୀର ଉତ୍ଥାନ ହେଇପାରବା। ଇ ଦଲାଲ ରାଜର ଅନ୍ତ ହଉ। ଆପଣମାନେ ହିଁ ମୁଁ ଦେଖୁଛେଁ, ଏତେ ଶୀଘ୍ର ବଣିଆ ଆସିଛନ୍। ଆମର ସମସ୍ତଙ୍କର ପ୍ରୟାସ ଗୁଟେ ଏକା ହେବାର କଥା। ମିଡଲମ୍ୟାନସିପ ଯଦି ସରକାର ଯୋଜନାରୁ ଆଉ ଚାଷୀ ଭାଇ ପତେ ପହଞ୍ଚବାରେ ଯେତେ ସଂସ୍ଥା ଅଛେ, ସେଟା ଆମର CSO department ହଉ, ସପ୍ଲାଇ ଡିପାର୍ଟମେଣ୍ଟ ହଉ, ଏଗ୍ରିକଲଚର ଡିପାର୍ଟମେଣ୍ଟ ହଉ, ଇରିଗେସନ ହଉ, ଯେତେ ପ୍ରକାର ସଂସ୍ଥା ଅଛେ ୱାଟର ରିସୋର୍ସର, ସେ ସବୁ ଯଦି କୌଣସି ପ୍ରକାର ମାଫିଆ ଆଉ ଦଲାଲ ମାନଙ୍କର ହାତରେ ନାଇଁ ଦେଇକରି ସିଧା ସେ ଯୋଜନା ଚାଷୀ ଭାଇ ପାଖକେ ପହଞ୍ଚବା ବୋଇଲେ ନିଶ୍ଚୟ ଯେନ୍ ପ୍ରକାର ବ୍ୟବସ୍ଥା ସରକାର କରିଛେ, ଚାଷୀର ଉତ୍ଥାନ ହେବା, ଚାଷୀ କେବେ ଭୟଭୀତ ନାଇଁ ହେ, ଚାଷୀର ସାମାଜିକ ତାର ଅର୍ଥନୈତିକ ସୁରକ୍ଷା ନିଶ୍ଚିତ ରୂପେ ମିଲବା। ଇ ପ୍ରୟାସ ଜଣେ କୋଅପରେଟିଭ ମୁଭମେଣ୍ଟ ବାଂଲାଦେଶର ଜଣେ ଖାନ, ତାଙ୍କର ନାଁ ମୋର ମନେ ନାଇଁ ପଡ଼ବା, ହମିଦ ଖାନ ବୋଧେ। ସେ ଜଣେ ଗୁଟେ ପ୍ରୟାସ କରି କରି ପୁରା କୋଅପରେଟିଭ ମୁଭମେଣ୍ଟକେ ବାଂଲାଦେଶକେ ଆଗକେ ନେଲେ ଆର୍ ପୁରା ପୃଥିବୀରେ ସ୍ଥାପନା କଲେ। ସେନ୍ତା ଆମେ କଳାହାଣ୍ଡି ଯେନ୍ ମାନେ ବି କୋଅପରେସନ ଡିପାର୍ଟମେଣ୍ଟରେ ସମବାୟ ସହିତ ଜଡ଼ିତ, ସେ ବ୍ୟବସ୍ଥା ଅତ୍ୟନ୍ତ ଉନ୍ନତ ସ୍ତରର ବ୍ୟବସ୍ଥା, ଯେନେ ନିଜେ ଚାଷୀ ଗୁଟେ ସଂସ୍ଥା ବନେଇ କରି ନିଜର ଉନ୍ନତିକରଣ, ନିଜର ସଶକ୍ତିକରଣ ଲାଗି ପ୍ରୟାସ କରବା, ହେନ୍ତା ଗୁଟେ ବାତାବରଣ ଆମେ ସମସ୍ତେ ମିଶିକରି ସୃଷ୍ଟି କର୍ମା। ଏତ୍କି କହିକରି ଆଜି ଟିକେ ମୁଇଁ ବ୍ୟସ୍ତ ଅଛେଁ, ମୁଇଁ କହିକରି କେବେ ବି ମଞ୍ଚରୁ ନାଇଁ ଯାଏଁ, ପ୍ରୋଟୋକଲକେ ଭାଙ୍ଗି କରି ମୁଇଁ ଆଗ କହେବାକେ ମୁଇଁ ନିବେଦନ କଲି ସଭାପତି ମହୋଦୟକେ, ଆର୍ ଆପଣମାନଙ୍କର ଗହଣରୁ ଆଜି ବିଦାୟ ନଉଛେଁ ଗୁଟେ ଶବ୍ଦ କହିକରି। କୋଅପରେଟିଭ ଲାଗି, ଚାଷୀ ଲାଗି ଅନେକ ରାଜନୀତି ଅପପ୍ରଚାର କରା ଚାଲିଛେ। ରାଇଟ କେନାଲ କାଁଜେ କାମ ନାଇଁ ହେବା, ଅପପ୍ରଚାର ଚାଲିଛେ। କିନ୍ତୁ ଗୁଟେ କଥା ମନେ ରଖିଥନ ଆଜି ଅନ୍ତରାତ୍ମାର ହୃଦୟରେ, ମା ଲଙ୍କେଶ୍ୱରୀର ସ୍ଲୋଗାନ, ଯେନେ ଗୁଟେ ବୁନ୍ଦା ପାନି ବି ଚାଷୀ ପାଖକେ ପହଞ୍ଚବାର ଅଛେ, ଯେନେ ଗୁଟେ ବିହନ ଚାଷୀ ପାଖକେ ପହଞ୍ଚବାର ଅଛେ, ଯେନେ ଗୁଟେ ଗୋଟରି କରବାକେ ଚାହୁଁଛେ କି ଅନ୍ୟାନ୍ୟ ପ୍ୟାକ୍ ହାଉସ କରବାକେ ଚାହୁଁଛେ କି ମିଲ୍କ ଚିଲିଂ ପ୍ଲାଣ୍ଟ କରବାର ଅଛେ କି ଆମର କୁକୁଡ଼ା ଚିଆଁ ଯେନ୍ଟା ଜୁନାଗଡ଼ରେ ହେଇଛେ, ସେ କୁକୁଡ଼ା ଚିଆଁ ହ୍ୟାଚେରୀ କରବାର ଲାଗି ଚାହୁଁଛେ, ଯେନେ ବି ଚାଷୀ କି ମତ୍ସ୍ୟ ଚାଷୀ ହେବାକେ ଚାହୁଁଛେ, ମୋର୍ ସମ୍ପୂର୍ଣ୍ଣ ସହଯୋଗ ସେ ଚାଷୀ ସମାଜ, ସେ ଚାଷୀ ପରିବାର ଲାଗି ଅଛେ। ଏଟା ଆପଣମାନେ ହୃଦବୋଧ ରଖିଥନ୍। କେବେ ବି ଆମେ ଚାଷୀର କୌଣସି ପ୍ରକାର କ୍ଷତି ହଉ ବୋଲି କୌଣସି ଯୋଜନା କି କୌଣସି ଚିନ୍ତା ବି କରି ନାଇଁ ପାରୁ। ସବୁବେଳେ ଚାଷୀର ଉନ୍ନତି ଦିଗରେ ଆମେ ପ୍ରୟାସ କରମୁ। ଜୟ କିଷାନ, ଜୟ କଳାହାଣ୍ଡି। ଯଦି କଳାହାଣ୍ଡିର ଭାଗ୍ୟକେ କିଏ ବଦଲେଇଛେ ଆଜି, ଆର୍ ଆମର ଯେନ୍ ଭୋକର ଭୂଗୋଳ ବୋଲି କହୁଥିଲେ, ସେ ସଂଜ୍ଞାକେ ଯଦି କିଏ ପରିବର୍ତ୍ତନ କରବାରେ ସଫଳ ହେଇଛେ, ସେଟା 45 ଡିଗ୍ରୀରେ କାମ କରୁଥିବା ମୋର୍ ଚାଷୀ ଆର୍ ଆମର ପବିତ୍ର ଗଙ୍ଗା, ଆମର ଇନ୍ଦ୍ରାବତୀ। ଏଇ ଦୁଇଟା ଇନ୍ଦ୍ରାବତୀର ଚରଣ ସ୍ପର୍ଶ, ଇନ୍ଦ୍ରାବତୀ ମାଟି, ଆମର ଜୁନାଗଡ଼, ଆମର କଳାହାଣ୍ଡି ପବିତ୍ର ହଉ। ଏତ୍କି କହିକରି ଚାଷୀର ଉନ୍ନତି ହଉ, ଚାଷୀର ପରିବାର ସୁଖ ଶାନ୍ତି ସମୃଦ୍ଧି ଆସୁ, ମା ଲଙ୍କେଶ୍ୱରୀ, ମା ମାଣିକେଶ୍ୱରୀ, ମା ଭଣ୍ଡାରଘରଙ୍କ ଆଶୀର୍ବାଦ ରହୁ। ଏତ୍କି କହିକରି ମୋର ବକ୍ତବ୍ୟ।